ସ୍କୁଲରେ ମୋର୍ ଜିଜି ମାସି ଥିଲେ, ଜିଜି ମାସି ଥିଲେ। ଆଉ ଇନୁ ଆମେ, ଇନୁ ଦିଦି ଥିଲେ, ଆଉ ଇସି ଥିଲେ। ଆଉ ସାମାନ ଉପରେ। ଟ୍ରାଭେଲ କେନ୍ତା ଲାଗଲା? ଟ୍ରାଭେଲ ଆମେ କିଛି ଜାନି ନାଇଁ ଆଜ୍ଞା। ଆମେ ତ ଟ୍ରେନରେ ଆସିଲୁ, ଏନ୍ତା ଶୁଇଛୁ, ସକାଳ ପାଇଲା, ଆମେ କିଛି ଜାନି ବି ନାଇଁ। ଆଉ ତୁମେ? ଆମେ ଦେଖି ଦେଖି ଦିନ ରାତ। ଆମେ ଶୁଇ ବି ନାଇଁ ପାରି କହ। ମୁଇଁ ଲେକିନ୍ ପୁରା ବଢ଼ିଆ ସେ ଶୁଇଛି। ଗୁଟେ କାମ କର, ଗୁଟେ କାମ କର, ଗୁଟେ ବେଲେ ବିଶାଲ ମାର୍କେଟ ଯିବ, ଆଉ ହଁ, ବିଶାଲ ମାର୍କେଟ। କିଏ ଜାନେ, ମିଲୁଥିବା। ବିଶାଲ ମାର୍କେଟ ଯିବ, ଆଉ ସ୍ମାର୍ଟ ୱାଚ୍ କିଣିବ। ତୁମେ ତ ଏନ୍ତା କଲ। ଏ, ଚପଲ ଖୋଲିବ। ଏତିକି ଫିକି ଦେବା କେ। ଗୋଟେ ପିନ୍ଧିବି। ଦୂରକେ ଭାଗୁଛେ। ହେଲେ ଆମେ ପୁରୀ, ମାନେ ପୁରୀ ଷ୍ଟେସନ, ମାନେ ଷ୍ଟେସନକେ ପହଞ୍ଚି ଗଲୁ ନା, ତାପରେ ଆଜି ଆମେ ଯିମୁ। ଦେଖ, ଦେଖ, ଦେଖ। ଇଆଡ଼ୁ ସେ ଯିମା ନା? ତ ଆମେ ଆଇଲୁ, ଗାଧି ପାଧି ଫ୍ରେଶ୍ ହେଲୁ। ତ ଆଜି ଆମେ ଯାଉଛୁ, ମାନେ ହେ କାଁ ଗୁଟେ ହୋଟେଲଟେ ଅଛି, ତ ହେନକି ଖାଇ ଯାଉଛୁ। ଜଗନ୍ନାଥ ମନ୍ଦିର। ଜଗନ୍ନାଥ ମନ୍ଦିର। ଇଟା ମୋର୍ ମାସି, ଇଟା ବିଜି ମାସି। ମାସି, ତମେ କାଣା ଖାଇବ? ମୁଇଁ ଦୋସା ଖାଇମି। ମୁଇଁ ବି ଦୋସା ଖାଇମି। ମା? ଦୋସା। ମୁଇଁ ବି ଦୋସା। ବାପା କାଣା ଖାଇବ? ମୁଇଁ ବରା, ବିରି ବରା। ଦୋସା। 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 ତ ମୁଇଁ ଆଉ ବାପା ଖାଲି ଅଲଗା ଖାଇମୁ। ପୁରୀ ସବଜି ପିଲାକୁ ନିଅ। ପୁରୀ ସବଜି କ୍ୟାମେରା ଟିକେ କରିଦିଅ। ପୁରୀ ସବଜି, ଆଉ ଏଇଟା ପୁରୀ। ତ ଇଟା ଇସି, ଖାଇ ତ କହି ଦାୟିତ୍ୱ ଇସି। ନାଇଁ, ମୁଇଁ ନାଇଁ ଖାଉନି। ହିନ୍ଦୀ ନାଇଁ, ଓଡ଼ିଆ। ତ ଏଇଠି ଖାଇମୁ। ଇସି ହିନ୍ଦୀ ନାଇଁ, ଓଡ଼ିଆ। ମୁଇଁ ନାଇଁ ଖାଏ। ତ ଆମେ ଖାଉଛୁ। हाँ, जल गई हाथ। ତ ମୋର୍ ମା ଘରେ ହେଇଆଡ଼େ ବଇଛନ୍, ଆଉ ଅଜା ମା ଇଆଡ଼େ, ମଉସା ବି ଇଆଡ଼େ। ବାପା ଟିକେ ସାଇଡ୍ ହେଇଯା, ଦିଦି ଦାଦାକେ ଦିଦି ଦାଦାକେ। ଦିଦି ଗୋ, ଦାଦା ତମେ? ଦୋସା। ଦୋସା। ଇଟା କାଣା ଖାଉଛ? ପୁରୀ। ଦୋସା। ପୁରୀ ଖାଉଛୁ ଇଟା। ମୋରଟା ବି ଦୋସା। ତମକୁ ନାଇଁ ଦେବାର ଦେ। କେନ୍ତା? ଆସୁଛି ଆମରଟା। ନାଇଁ ଖାଉ, ନାଇଁ ଖାଉ। ନଡ଼ିଆ ଚଟନି ନାଇଁ ଦିଆ ଆପଣ? ଏ, ନଡ଼ିଆ ଚଟନି ଦେଇନି କି? ନଡ଼ିଆ ଚଟନି ବନା ହଉଛି। ବସେଇଛୁ। ପହଞ୍ଚି ଗଲୁ ନା, ତ ଇନୁ ଦେଖ, ଇନୁ ନଜାରା। ୱାଓ! कितना मजा लग रहा है, पर भूल तो मेरा बैग है। आई हिंदी ନାଇଁ, ଓଡ଼ିଆ ଭୁଲି ଗଲୁ କ୍ୟା? ମୋର୍ ଗୋଡ଼ରେ ତ ଧୁଇ ପଶିଯିବା। ହ୍ୟାଲୋ। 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 ହାଏ ଅଜୟ ମାମା। ତ ଇଟା ସମୁଦ୍ର, ଇନ ନଜାରା ଦେଖାମି। ଦୌଡ଼ି ନା ପାରବା। ଦେଖନ୍ତି ନଜାରା। ୱାଓ, ବୋଟ୍ କରୁଛନ୍ ଇନୁ। ଏଇନୁ ଦେଖ ସମୁଦ୍ରରେ। ଆଜ୍ଞା, ଗାଧବା ମନ କରୁଛେ? ହେଁ? ଦେଖ, କାକାକେ ଗାଧବା ମନ କରୁଛେ, ପଚରାମା। ମାସି, ଗାଧବା ମନ କରୁଛେ? ବହୁତ ମନ କରୁଛେ। ମା, ବହୁତ, ବହୁତ, ବହୁତ। ଗାଧବା ମନ ଦାଦା? ଦିଦି, ଗାଧବା ମନ କରୁଛେ? ହଁ। ଚାଲ। ଗାଧବା ମନ କରୁଛେ? ନାଇଁ, ନାଇଁ, ଏସେ ଗାଧବା। ମଉସା, ଗାଧବାର ଅଛେ? ୟେସ୍। ମଉସାକେ ଗାଧବାର ଅଛେ। ଆ ଦେଖ। ଗୁଡ୍। ଏ ବୁଆ। କେତେ ଜୋର ସେ ଆଇଲା ବୋ। ବାପା, କେତେ ବଡ଼। ଚାଲ ନା, ଚାଲ ପାଖକେ ଯିମୁ। ଟିକେ ମାଟିର ଟିକେ ହେଲା। ଧର୍ମି। ମା, ଚପଲ ଦେ ଖୋଲୁଛେ। ତ ଆମର୍ ଜୁତା ମାନେ ଖୁଲନ୍ତି ଆଉ ଯାଆନ୍ତି ପାଣିକି। ୱାଓ, ଏ ପାଖେ ନାଇଁ ଆବାର। ତ ମୁଇଁ ଭାବୁଛି ଜୁହାର କରସନ୍। ୱାଓ! ଜୟ ଜଗନ୍ନାଥ। ଦେଖ, ମୁଇଁ ଠିଆ ହେଲି, ଏନ୍ତା ହେଇଗଲା। ଆଉ ଟିକେ ଜୋର ସେ ଆଇଲାନ। ଗ୍ରୁପ୍ ଫଟୋ ଟେ ହମା, ଆସ। ଓଏ, ଆରୋ ଆ। ଆସ, ରିଙ୍କି। ବାବୁ, ଆସ। ପଲେଇଆ। ପଲେଇଆ, ବଡ଼ଟା ଏଟା ପଲେଇଆ। ଆରୁ, ଆରୁ, କାଣା କରୁଛୁ କହ? ଚିନି। ହଁ। ଇଟା ଆମେ ବିଚ୍ କେ ଆଇଛୁ, ଦେଖ, ଏନୁ ମସ୍ତି କରୁଛୁ, ମସ୍ତି କରୁଛୁ। ବହୁତ ମଜା ଲାଗୁଛେ ବିଚ୍ ରେ। ମୋର୍ ବାପା ବି ଆଇଛେ, ହାତି ଯାଉଛୁ, ବୁଲୁଛୁ, ଖାଉଛୁ, ଆଉ ଘୋଡ଼ା ବି ଯାଇଛୁ ଆମେ। ଚାଲ, ମଜା କରି ସାରିଲେ ମିଲମୁ। ଏଇଟା କାକେ ଖାଇବାର ଟାଇମ୍। ସମସ୍ତେ ଖାଉଛନ୍ କାକେ। ଆମର ଇଜି ଖାଉଛେ ଏଟା। ଇଜି ବି ଖାଉଛେ କାକେ। ସମ୍ବଲପୁରରେ ନାଇଁ ମିଲେ ତ କାକେ ତ। ଆମକୁ ଏଇନ ମିଲୁଛେ, ସମସ୍ତେ ବହୁତ ଖୁସିରେ ଖାଉଛନ୍ କାକେ। କେଜି କାକେର ଖାଇ ସମସ୍ତେ। ବହୁତ ବଢ଼ିଆ ଲାଗ୍ସି ଦେଖ। ଇଟା ଅଠା ଲାଗଲା ବେଲେ ଏ ଦୁଇ ଛୁଆ ପୁରା ବାବାଙ୍କ ପିଠିରେ ଲାଉ ହେଇକିରି ଯାଉଛନ୍। ଇଜି, ତତେ ଅଠା ନାଇଁ ଲାଗବାର୍? ଏ ଇଜି, ତତେ ଅଠା ନାଇଁ ଲାଗବାର୍? ଲାଉ ହେଇଯା। ତତେ? ମତେ ବହୁତ ଅଠା ଲାଗୁଛେ। ଆଉ ବର୍ତ୍ତମାନ ଆମେ ଯିମୁ ଆମ ରୁମ୍ କେ। ରେଷ୍ଟ କରମୁ, ତାପରେ ଫିର୍ ସନ୍ଧ୍ୟାରେ ଇଭିନିଂରେ ଫିର୍ ଆସମୁ ବୁଲି। ଏବେ ଯିମୁ ବ୍ୟାଟେରୀ ଅଟୋରେ ବସିକରି ଆମ ରୁମ୍ କେ ନା। ଆମେ ଇଭିନିଂରେ ଖାଇଲୁ ମୋମୋଜ, ଆଉ ଆମ ମା ଘରେ ଖାଇଲେ ବରା ସିଙ୍ଗଡ଼ା। ଆଉ ଆମେ ଖାଲି ମୋମୋଜ ଖାଇଲୁ। ତ ଲାଷ୍ଟ ଆମେ ଯାଉଛୁ, ମାନେ ଆଗେ ବିଚ୍ କେ। ତ ଅଟୋ ଆମେ ଦେଖୁଛୁ, କେନ୍ ଅଟୋ ଥି ଯିମୁ। ପୁରା ବଡ଼ଟେ ବନ, ବଡ଼ଟେ ବନ। ଏଟା ନାଇଟ୍ ଭ୍ୟୁରେ ଏଟା ଏନ୍ତା ଦିଶୁଛେ। ଚାଲେ, ସମୁଦ୍ର ଆରତି ଦେଖି ଯିମା। ଆସ ରେ। ଗାଇସ୍, ମୋର୍ ବାପା ଯାଇଥିଲେ ଚିକେନ ପକୋଡ଼ା ଆନି, ତ ଆଜି ଚିକେନ ପକୋଡ଼ା। ମାସି, ମାସି, କାଣା? ଆମେ ଚିକେନ ପକୋଡ଼ା, ଚିକେନ ପକୋଡ଼ା। ଚିକେନ। ଆଉ ଚିଙ୍ଗରି ପକୋଡ଼ା। ଚିଙ୍ଗଡ଼ି ପକୋଡ଼ା। ଚିକେନ ଖାଇବୁ? ଇସି, ତୁଇ ଖାଇବୁ ଚିକେନ ପକୋଡ଼ା? ନାଇଁ ଖାଅ, ଗୋଟେ ନାଇଁ ଖାଅ, ଗୋଟେ ନାଇଁ ଖାଅ। ଏ ସେ ଚିକେନ ପକୋଡ଼ା ଖାଇବୁ? ନାଇଁ, କିଛି ନାଇଁ ଖାଏ, ମୁଇଁ ବି ନାଇଁ ଖାଏ। ମୋର ବାପା ଖାଇବା। ଇସି କହ। କାଁ ଖାଇବୁ? କାଁ ଖାଇବୁ? ଚିଙ୍ଗରି। ଇଟା ଅଜୟ ମାମା। କେନା ଲାଗୁଛେ? ବାପା, କେନା ଲାଗୁଛେ? ୱାଓ। ଏନେ ସୁଟିଂ କରିଦେବୁ ଜାଗା। ଏନେ ସୁଟିଂ କରିଦେବୁ ଜାଗା। ଏନେ ଟିକେ ସୁଟିଂ କରିଦେବୁ ଜାଗା। ତ ଇଟା ଚିଙ୍ଗଡ଼ିର ଦୁକାନ, ଚିକେନ ପକୋଡ଼ାର। ଦେଖ। आप मछली नहीं खाते इधर पे आके? ମାଉସୀ, କେନ୍ତା ଲାଗୁଛେ? ହଁ, ମୁଇଁ ନାଇଁ ଖାଇବାର୍ ବେଟା, ମୁଇଁ କେନ୍ତା ଜାନମି? କିଏ ତ ଖମ୍। ବିଜି ମାଉସୀ, କେନ୍ତା ଲାଗୁଛେ? ମୁଇଁ ବି ନୁହେଁ ଖାଏ। ଟେଷ୍ଟ କର୍ମା, ଟେଷ୍ଟ କର୍ମା। ତ ଇଟା ଚିକେନ ପକୋଡ଼ାର ଦୁକାନ ଦେଖେଇ ଦଉଛେ। ବାଲିଯାତ୍ରା। ତ ଆମେ ଖାଇସାରିଲୁଣି। ତ ନାଚ ଆମେ ଖାଉଛେ ଡୋନଟ୍। ତ ଇସି, ତୁଇ କେନ ଖାଇବୁ? ଇ ହାତେ। ମୁଇଁ କେନ ଖାଇବୁ? ତ ଇଟା ଡୋନଟ୍। କେନ୍ତା ଲାଗଲା ଚିକେନ ପକୋଡ଼ା ଖାଇଲ ଯେ? ମାମା ଖାଲି ଲାଗୁଛି ବେଟା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ହାଏ ଗାଇସ୍, ଆମେ ପୁରୀକେ ଆସିକରି ବହୁତ ଖୁସି ଲାଗୁଛେ ଆମକୁ। वाह जीजू, क्या कमेंट्री है। ତୁମେ କହ। କାଣା କହ? କେତେ ସୁନ୍ଦର ସୁନ୍ଦର ସାମାନ ମିଲୁଛେ ନା? ଲଗା ଦୋ ନା ମାଜି। ଯେନ୍ଟା ନବ ଦେଖ, ପିନ୍ଧବ କାଇଁ? ଝୁଲଫୁଲ ବାଲା ଅଛି, ଅଲଗା ଡିଜାଇନ ନାଇଁ। ୱାଓ, ଦେଖ। ବଡ଼ ମାଙ୍କଡ଼ ଟା, ସାନ ମାଙ୍କଡ଼ ନାଇଁ ସେ। ଖାଲି ଆମେ ଦେଖୁଛୁ। ଭଲ ଲାଗୁଛି ରେ। କେନ୍ଟା ନେବୁ କେନେ? କାଲି ପିନ୍ଧବା। କେତେ ସୁନ୍ଦର ସୁନ୍ଦର ସାମାନ।